ଛୁଆ ନ ବୁଢ଼ା ତକ୍ ଯାହା ଅଛ ସବୁ ପଲ ରେ, ସେ ଚାନାମୂଲ ଗୁଣ୍ଡା ଆଇଲାନ। ଏ ବସଲା, ମୁଇଁ ପଲଉଛେଁ ବେ। ହେ ତ ପଲାଲା, ଆମେ ଇନେ କାଣା କନ୍ଦମୂଲ କର୍ମା, ଚାଲ୍ ପଲାମା। ଏ ଦଦା, ଆମକୁ ପିଟା ପୁଟି ନାଇଁ କରେ ତ ବୋ, ଆମର୍ ଆଡ଼େ ଆଉଛେ ଦେଖ ତ, ମତେ ଡର୍ ଲାଗୁଛେ ବୋ। ଏ, ଯାହା ହେବା ହେବା, ତୁଇ କାହିଁ ଏନ୍ତି ହଉଛୁ ବୋ? ଚାନା ବୁଲୁ ଦାଦା କି ଜୟ ଜୟ ବୋଲ ତ। ଥୁ। ଚାନା ବୁଲୁ ଦାଦା କି ଜୟ। ଚାନା ବୁଲୁ ଦାଦା କି ଜୟ। ଆରେ ହଁ ରେ, ଚାନା ବୁଲୁ ଦାଦା ତ ସବୁବେଲେ ଜୟ ହେସି। ଆଏ, ଦର୍ପଣ? ଆବେ ଶଲେ କଣାରାକ, ତମେ ଦର୍ପଣ କାଣା କରବ ବେ? ଭାଙ୍ଗି ଦିଅ। ବାବା ଗୋ, ଆମର ମେକଅପ୍ କଲା ଦର୍ପଣ କେ ଭାଙ୍ଗି କାନ୍ଦୁଛେ କାଏସେ ବୋ? ଏ ମାଗୋ। ଶଲାକେ ଠୁକି ଦେବି ଗୁଟେ ଗେଡ଼ା ଯେ। ଏ ଶଲେ, ଇଟେ ବ୍ୟୁଟି ପାର୍ଲର ଦୁକାନ ଦେଇଛ ବେ, ଏ? ଅମିତାଭ ବଚ୍ଚନ, ଥୁତନାଟା ଭଲ୍ ନାଇଁ ଦିଶବା, ଏବେ ଭଲ୍ ଦିଶଲା। ଚାନା ବୁଲୁ ଦାଦା, ଉପରକେ କାହିଁ ଗଲ? ଆରେ ଶଲେ, ଏତେ ବଡ଼ ଦୁକାନ ଦେଇଦେଲ, ଚାନା ବୁଲୁ ଦାଦାର ପରମିଶନ ନେଇଛ? ନାଇଁ, ନାଇଁ ନା, ନାଇଁ, ନାଇଁ ନା। ଆମେ ଭୁଲି ଯାଇଥିଲୁ ଦାଦା, ତୁମକୁ ପହେଲା କରି ଆମର ଦୁକାନେ ବାଲ୍ କଟାବାର ଥିଲା। ଚାଲ, ଚାଲ ତୁମର ବାଲ୍ କାଟିଦେମୁ ଆଜି। ଗଜନୀ ଷ୍ଟାଇଲ କାଟବ। ଆସୁନ୍ ଦାଦା, ଇଟା ତମର ଜାଗା ଦାଦା, ଇଟା। ଯେନ୍ତା ବସବ ହେନ୍ତା ଖଚ୍ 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 କାଟିଦେମୁ ଦାଦା। ଏ ରହ ବେ, ପାନଟା ଧୁକି ଦେସି। ଥୁ। ଛି, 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 ଛି। ଭଲ୍ ସେ କାଟୋ ବେ, ଯେନ୍ତା ଟୁକେଲ ଫସବେ। ଏ, ଟୁକେଲ ଗିଡ଼ଗିଡ଼େଇ ଯିବେ। झलक अशरफी सी वल्ली, नैना मदक बर्फी। ଓଇ, କାଣା କରୁଛ ବେ ତମେ ଶଲେ ହେନେ? ବାଲ୍ ନାଇଁ କାଟି ଜାନି, ବାଲ୍ କାଟି ଜାନି, କଇଁଚି ଧରି ଜାନିଛ ଶଲେ? ଏ କୋଲେ କୋଲେ ଥୁଇ ଦେ ହେଟା। ଶଲେ କଇଁଚି ନାଇଁ ଧରି ଜାନି। ଆର୍ ଇଟା ବାଲ କାଟି ଯାଉନି। ଏ, ବଢ଼ିଆ ସେ କାଟ, ଯେନ୍ତା ଟୁକେଲ ପାଗଲ ହେଇଯିବେ। ଆରେ, ଇ ଶଲା କିଏ ବୋ? ମତେ ଶଲା ବୋଲୁଛୁ ଶଲା। ଏ ଭାଇ, ଦେଖି ଯାବୁ ଟିକେ, ରହି ଯାବୁ ଟିକେ। ହେତାର ବାଲ୍ ଛେଲେଇ ଦେଇଛୁଁ ବୋ ଆମେ। ତେତିର୍ ଲାଗି ହେତା ଘିନି ବୋଲେ ଶଲାକେ ଘେଁସରେଇ ଦେବେ। ତୋର ମୁହେଁ ମୁତମି ଶଲା। ଓଇ, ମୋର୍ ଜାଗାରୁ ଉଠ ବେ ଶଲା। କାଣା ନିଜର ବୁଆର ଜାଗା ଭାବୁଛୁ କା ବେ? ଉଠ, ଉଠ ବେ। ଉଠୁଛୁ କି ନାଇଁ? ଆଁ? କାଣା କହିଲୁ ବେ? ଶଲା ଶଶୁରର ପୁ କୁକୁର, ଚାନା ବୁଲୁ ଦାଦା କେ ଟେନସନ ଦଉଛୁ ବେ। ଚାନା ବୁଲୁ ଦାଦା କିଏ ଜାନିଛୁ? ଜାନିଛୁ ମୁଇଁ କିଏ କାଁ ବେ? ଇ ଦରିଆ ଆଗରେ ସବୁ ଆଡ଼େ ମତେ ଡରସନ୍, ଜାନିଛୁ ବେ ଶଲା କୁକୁର ତୁଇ। ହେଁ? Oh no! ଆରେ ଶଲା, ଏତେ ବାଲ୍ ମୋର୍ ହାତେ, ଚନ୍ଦା କରିଦେଇଛେ ବେ ମତେ। ଶଲା, ତୋତେ ଠିକ୍ ହେଇଛେ, ଆର୍ ଗୁଟେ ଫାଲ୍ ମୁଇଁ ଉଡ଼େଇଦେମି ରହ। ମାରିଗଲି ଗୋ। ଶଲା, ତୋର୍ ଥୁତନା ଫଟେଇ ଦେମି। ମୋର୍ ଦୁକାନ ଆଗରେ ଯଦି କେବେ ଦେଖା ଦେନୁ। ଯେ ମହାରାଜ, ଆପଣଙ୍କୁ ମତେ ବହୁତ ଭଲ୍ ଲାଗ୍ସି। ସତେ, ଇ ଫଲର୍ ବଲଟା ବି। ଭାଗ ବେ ଶଲା, ଆର୍ କଟେଇ କରୁଛୁ ତୁଇ ମତେ। ଶଲା କୁକୁର, ଆଇବୁ ତ ମୋର୍ ଆଡ଼େ। ଦେଖବୁ କେନ୍ତା କର୍ମି ଯେ। ଏ ଉଠ ବେ। ବୋଲେ ମତେ ଡରଉଛ ନା ବେ ଚାନା ବୁଲୁ ଦାଦା କେ।